Friends, hello friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ, ଆଉ ଆମେ ବି ଭଲ୍ ଅଛୁଁ। ଇଟା ଦେଖି ପାରୁଥିବେ, ଆମେ ଯିବାରଟା ତ ଆପଣମାନେ ଦେଖିଥିଲେ। ଇଟା ଉତରି ଯାଇଥିଲୁ କହୁନ୍ ତ, 1 ବଜେ ଟ୍ରେନ୍ରୁ ଉତରିଲୁ। ଏଇଟା ଇନ ଅଟକିଥିଲୁ, କେନ୍ଦି ଯିମୁ କେନ୍ଦି ନାଇଁ ବୋଲିକରି ଆମେ ଇଟା ଭାବୁଥିଲୁ। ମୋର୍ ଭାଇ ଟିକେ ଲେଟ୍ରେ ଆସବାର୍ ଥିଲା, 1 ବଜେ ହେଲେ କେନ୍ତା ନେଇ ଆସ୍ବା କହୁନ୍ ତ? 4 ବଜଲା ଆଉ ପଛେ ଆସ୍ଲା ସେ ନେଇକେ। ତ ଇଟା ମୁଇଁ ଘରକେ ପଲେଇ ଆସ୍ଲି, ଆଉ କିଛି ବି ଭିଡ଼ିଓ ନି କରି। ହେନ ପ୍ଲାଟଫର୍ମ ନ ବସିଥିଲୁ, ବସିଥିଲୁ, ବୋର୍ ପୁରା ଲାଗି ଯାଇଥାଏ। ଏମାନେ ତ ଶୁଇ ପଡ଼ଲେ, ମୁଇଁ ବସିଥିଲି, ବସିଥିଲି, ବୋର୍ ଲାଗି ଯାଉଥାଏ। ସେଥିର୍ଲାଗି ବୋଲି ମୁଇଁ କିଛି ବି ଭିଡ଼ିଓ ନି କଲି କହୁନ୍ ତ। ତ ଇଟା ଆସ୍ଲି ଆଉ 2 ଘଣ୍ଟା କେତେ ଶୁଇଲି, ଉଠଲି, ଗାଧି ବୁଡ଼ି କରି ଫେର୍ ରନ୍ଧା ବଢ଼ା କରୁଛେଁ ବେଲେ ଭାବଲି ଭିଡ଼ିଓ ଟିକେ ଆପଣମାନକର୍ ସାଙ୍ଗେ ସେୟାର କରିଦେସିଁ କହିକରି ମୁଇଁ ଭିଡ଼ିଓ ଟିକେ ବନେଇ ପକାଲି କହୁନ୍ ତ। ଇ ଟାଇମ୍ ଥି ରାନ୍ଧୁଥିଲି, ଟାଇମ୍ ଥି କିନି, ମୋର୍ ଶାଶ୍ ଘରେ ବି ଆସିଥିଲେ ନ। ମୋର୍ ମା ଘରେ ଆମେ ଯାଇଛୁଁ, ଯଜ୍ଞ କରୁଛନ୍ କିନି, ପଞ୍ଚକୁଣ୍ଡୀୟ ଯଜ୍ଞ କରୁଥିଲେ, ସେଥିର୍ଲାଗି ବୋଲି ଯାଇଥିଲୁ। ତ ଇଟା ନାସ୍ତା ପତର୍ ସବୁ ସରିଥିଲା ନ, ଆଉ ସମସ୍ତେ ଆସିଥିଲେ, ମୋର୍ ଝିଅ ଘରେ, ମୋର୍ ଶାଶ୍ ଘରେ ସମସ୍ତେ ଆସିଥିଲେ। ଇଟା ମୁଇଁ ଦାଏଲ୍ ପରଝି ଦଉଛେଁ, ଇଟା ମୋର୍ ମା କାଣା ଗୁଟେ କରୁଛେ ସମସ୍ତେ। ଏଇଟା ମୋର୍ ଝିଅ। ଆଉ ଟିକେ ଟିକେ ଆପଣମାନଙ୍କୁ ଦେଖେଇଛେଁ, ସମସ୍ତଙ୍କୁ ପୁରା ଭାବେ ଦେଖେଇ ନି ପାରି। ତ ଏଇଟା ମିର୍ସିଙ୍ଗା ପତର୍ ଆନବାର୍ ଲାଗି, ଖଟା ଥି ଦେବାର୍ ଲାଗି କହୁନ୍ ତ। ତ ଇଟା ଦେଖିପାରୁଥିବେ, ଦାଏଲ୍ ମୁଇଁ ପରଝି ଦେଲିନ, ଆଉ ସେତି ବସା ହେଇଛେ ତରକାରୀ। ତ ମୁଇଁ ଦାଏଲ୍ଟା ଟିକେ ବହଲ୍ ହେଇଯିବା କେଁ କହୁଥିଲି, ଠିକ୍ ଥିଲା, ଟିକେ ଆଉ ଟିକେ ପାଏନ୍ ଦେଇଦେଲୁ। ଆଉ ଇଟା ହଉଛେ ମୋର୍ ଝିଅ, ଏଥର ଖୁବ୍ ଶୁଖି ଯାଇଛେ, ଦେଖିପାରୁଥିବ। ଆଉ ଇଟା ମୋର୍ ବାପାର କାକାର ଝି ଏ କହୁନ୍ ତ, ମାନେ ମୋର୍ ତ ନିଜର୍ ଝିଅ ନି, ମୋର୍ ବାପା ଏକଲା ନ, ତ ଇଟା ମୋର୍ ଝିଅ ଏ। ଏଇଟା ମୋର୍ ମା କାଣା ଗୁଟେ ଖୁଜୁଥିଲା ଆସି ଆସିକରି, କେହି ମୋବାଇଲ୍କେ ସୋର୍ ନି କରୁଥାଇ ଯେ ମୋବାଇଲ୍ ଥି କାଁ କରୁଛନ୍ କହିକରି, କେହି ବି ସୋର୍ ନି ପାଉଥାଇ। ତ ମୁଇଁ ମୋବାଇଲ୍କେ ମୋଡ଼େଇ ଦେଇଥିଲି ଆଉ ମସ୍ତ କଥା ହଉଥିଲି, ମାନେ କଥା ହଉଛେଁ କାଣା, ଭିଡ଼ିଓ କରୁଥିଲି। କିଏ ଗୁଟେ, ଓହୋ, ଇଟା ଆସିଥିଲେ କହୁନ୍ ତ କାମ୍ ଘର୍ ଡାକବାର୍ ଲାଗି। ପୁରା ଭିଡ଼୍ ଭାଡ଼୍ କାମ୍ ଚାଲିଥାଏ କହୁନ୍ ତ, ଜୋରଦାର ସେ ରନ୍ଧା ବଢ଼ା ସବୁ। ତ ଇମାନେ ଶୁଇଥିଲେ, ଉଠଲେ କେତେବେଲେ କି କାହିଁ ଯାଇଥିଲେ ଆଉ କାହିଁ ନି ଯାଇ, ମାନେ ଶୁଇଥିଲେ। ଆଉ ଇଟା କିଏ ଗୁଟେ ଆସିଥିଲେ ଆମର୍ ଘରକେ କାମ୍ ଘର୍ ଡାକବାର୍ ଲାଗି, ମା ଘରକେ କହ ତ। ତ ଏଖିନିକା ହେଇଗଲାନ ଦାଏଲ୍, ଇଟା ମୁଇଁ ପୋଛି ଦଉଛେଁ କହୁନ୍ ତ, ପାଏନ୍ ପୁରା ଥିଲା ବେଲେ ଟିକେ ପୋଛି ଦଉଁ, ସଫା ସଫା କରି କରି କହିକରି ଇଟା ପୋଛି ଦଉଛେଁ। ଆଉ ଏଖିନିକା ଇଟା ମୋର୍ ମା ଧରିକରି ଯିବେ, ମୋର୍ ମା ନେଇକରି। ଆଉ ଇଟା ଦାଏଲ୍ ବି ହେଇଗଲାନ। ଇନ ତରକାରୀ ଟିକେ ବସେଇଦେମି, ତାର୍ ପରେ ପାଏନ୍ ଟିକେ ଗରମ୍ କରମି ଭାବୁଥିଲି, ସେନୁ ଭାବଲି ନି କରେ ଥାଉ, ହେଇଯିବା ଠିକ୍ କହିକରି ଏଠାନ ତରକାରୀ ବସାମି ଏଛେନିକା। ଦାଏଲ୍ ତରକାରୀ ଆଉ ଖଟା କରି ରାନ୍ଧିଥିଲୁ କହୁନ୍ ତ ସକାଲୁ। ନି, ଶାଗ୍ ରାନ୍ଧିଥିଲୁ, ଖଟା କହୁଛେଁ, ଶାଗ୍, ଲାଲ୍ ଭାଜି ଶାଗ୍ ରାନ୍ଧିଥିଲୁ। ତ ଏନ୍ତା କିଛି ମୋର୍ ଦିନ୍ କଟିଛେ, ମାନେ ଆଉ ତାର୍ ପରେ ଘରୁ ଆସ୍ଲା ପରେ ମତେ ଏତ୍କି ଥଣ୍ଡା ଜର୍, ଏତ୍କି ଥଣ୍ଡା ଜର୍, କାଣା କହେମି। ଆଜିକା ଭିଡ଼ିଓଟା ପୋଷ୍ଟ କରମି ତ ଭାବଲି ଭିଡ଼ିଓଟା ଏଡ଼ିଟିଂ କରିଦେସି କହିକରି। ତ ମୋର୍ ଆବାଜ୍ ନୁ ଆପଣମାନେ ଜାନିପାରୁଥିବେ କେତେ ଥଣ୍ଡା ପୁରା ମତେ ହେଇଛେ ଯେ। ଆଏଜ୍ ହଉଛେ କାର୍ତ୍ତିକ୍ ପୂର୍ଣ୍ଣିମା, ସକାଲୁ ନିହା ଗାଧେଁ କହୁନ୍ ତ, କାଣା ଗାଧବ ଏତ୍କି ଜର୍ ଥଣ୍ଡା ଥି। ତ ମୁଇଁ ଟିକେ ଖରା ହେଲେ ଗାଧମି। ଆଉ ଇଟା କାଣା କାଣା ବୁତା ମାନେ ଲାଗିଥିଲା ନ। ତ କିଏ ଗୁଟେ ଆସିଥିଲେ ଯେ ଜଲ୍ଦି ସେନୁ ଫେର୍ ସାଙ୍ଗେ ସାଙ୍ଗେ ସେମାନେ ପଲାଲେ। ଆମେ ଆମର୍ କାମ୍ ଥି ଲାଗିଛୁଁ। ଇଟା ମୁଇଁ କାହିଁ ଯାଉଥିଲି, ସାମାନ୍ ମାନେ ଥିଲା ନା ବେଲେ ହେଟା ଚାହା ନେବାର୍ ଲାଗି ମୋର୍ ମା କହୁଛେ, ମୁଇଁ କେନ୍ତା ଯେ ଅଣ୍ଟାଟା ଦୁଖେଇ ଯାଉଛେ କହୁଥିଲି ମୁଇଁ, ଭଲ୍ ନି ଲାଗୁଥାଇ। ତ ସେଟା ଦେଖୁନ୍ ଭିଡ଼ିଓଟା। ଆମର୍ ତ କିଛି ଏନ୍ତା କଟୁଛେ ଦିନ୍, ଆପଣମାନଙ୍କରଟା କେନ୍ତା ଥଣ୍ଡା ଜର୍ ସବୁ ହେଇକରି କଟୁଛେ, ଆପଣମାନଙ୍କରଟା କେନ୍ତା କଟୁଛେ କମେଣ୍ଟ କରିକି ନିଶ୍ଚୟ କହିବେ। ଏଇଟା ମୋର୍ ବହେନ୍ ଆଇଥିଲା ଯେ ମତେ କହୁଛେ, ମୋର୍ କ୍ଲିପ୍ଟା କାଟିଦେବୁ, ମୋର୍ କ୍ଲିପ୍ଟା କାଟିଦେବୁ କହୁଥାଏ। ନି କାଟେ, ଦେଇଦେବି, ଦେଇଦେବି ତାହାକେ କହିକରି କହୁଥିଲି। ଟୋଟାଲି ନି କାଟେ। ହଁ, ଇଟା ଆସ୍ବା ଏଛେନିକା କହେବା, ଦେଖି ପାରୁଥିବେ, ଆସ୍ବା ଏଖନିକା ମୋର୍ ପାସ୍କେ। ଆଉ କାଣା ଇଟା ଆମେ କଥା ହଉଥିଲୁ ଦୁହି ବହେନ୍। ଆଉ ହେଟା କିଏ ଗୁଟେ ଆସିଥିଲେ, ହେଟା ଚାହା ବନେଇ କରି ଇଟା ଦଉଥିଲେ। ତ କହୁଥାଏ, ତୁଇ ଭିଡ଼ିଓ କରୁଛୁ, ମତେ ମୋର୍ କ୍ଲିପ୍ଟା କାଟିଦେବୁ, କାଟିଦେବୁ କରୁଥାଏ। ତ ମୁଇଁ ନି କାଟେ, ନି କାଟେ କରୁଥିଲି ତାହାକେ। ତ ଦେଖୁନ୍, ଇଟା ସେ ଜାନି ନି ପାର, ପଲେଇ ଗଲେ ନ କହେଲା। କିଏ ଗୁଟେ ଆସିଥିଲେ ଯେ ପଲେଇ ଗଲେ, ତ ଥାଉ ହେଥି ରୁକି ଦେସି କହେଲା, ଆଉ କପ୍କେ ଧୁଇ କରି ରଖି ଦଉଛେ। ତାର୍ ପରେ ଏଛେନିକା ପଲେଇ ଆସ୍ଲି ଇଟା। ଆଉ ଏଖନି ଇଟା ହାଏ ହାଏ କରୁଛେ, ଇଟା ମତେ କହୁଛେ, ମୋର୍ ଭିଡ଼ିଓ କାଟିଦେବୁ, କାଟିଦେବୁ କରୁଥାଏ। ତ ଦେଖିପାରୁଥିବେ, ଏଖନିକା ମୁଇଁ ଶାଗ୍ ନି, ବନ୍ଧାକୋବିକେ ରାନ୍ଧିଦେମି। ବନ୍ଧାକୋବି, ଆଲୁ, ସିମଲା ସବୁ ଦେଇକରି କହୁନ୍ ତ ତରକାରୀ ବନା ହେବା। ତ ଇଥି ବସେଇ ଦେସି, ଚୁହ୍ଲାରେ ଭାତ୍ ବସିଛେ। ତ ଏନ୍ତା ଇଟା ତରକାରୀ ମୁଇଁ ଇଟା କରିଦଉଛେଁ। ଆଉ କାଣା ଗୁଟେ ଇଟା କହୁଥିଲା, କିଜାନି କାଣା ଗୁଟେ ମୁଇଁ କହୁଥିଲି, ମୋର୍ ୟାଦ୍ ନି ଆସବାର୍ କହୁନ୍ ତ ଟିକେ, ବହୁତ ଭିଡିଓ ଲେଟ୍ ହେଇଗଲାନ। ଏଇଟା ମୋର୍ ବାପାର ମା କାଣା ଗୁଟେ କରୁଛେ ଯେ କିଜାନିଛି। ଲେମ୍ବୁ ପାଏନ୍ ପିଇବାର୍ ଲାଗି ସେ ପାଏନ୍ ଗୁଲୁଥିଲା। ହଁ, ବେଲେ ଇଟା ମୁଇଁ କହୁଥିଲି ଭୋକ୍ ଲାଗିଗଲାନ କି ତତେ କହିକରି କହୁଥିଲି, ବେଲେ ନିହା, ମୁଇଁ ଲେମ୍ବୁ ପାଏନ୍ ଟିକେ ପିଇସି, ନି ହେଲେ ପେଟ୍ ଗରମ୍ ହେଇଯିବା, ଭଲ୍ ନି ଲାଗେ, ମୁଡ଼୍ କିନ୍ଦ୍ରାସି କହିକରି କହୁଥାଏ। ଯେନ୍ତା ହେଲେ ବୁଢ଼ା ବୁଢ଼ୀ ହେଲେନ, ବୟସ୍ ଗଲାନ, ଆଉ ଦିହେଁଟା ସେହି ଭାବେ ରହେବା କେଁ କହୁନ୍। ତ ଏଥି ମୁଇଁ ନୁନ୍ ହଲ୍ଦି କିଛି ବି ନି ଦେଇ, ମସଲା କଷିକରି ଏଥି ଦେଇଦେମୁ କହୁନ୍ ତ। ଇଟା ଟିକେ ସନ୍ଥଲି ହେଇଯାଉ, ଚୁହ୍ଲାଥି ଭାତ୍ ତୁନ୍ ସବୁ ବସା ହେଇଛେ। ଆଉ ଇଟା ମୁଇଁ ଆନଥିଲି, ଇଟା ପାଏନ୍ ଟିକେ ପିଇବି। ମତେ ଏତ୍କି ଶୋଷ୍ ଲାଗ୍ସି ଯେ ବିଶ୍ୱାସ୍ ନାଇଁ କରବେ, ବହୁତ ଶୋଷ୍ ଲାଗ୍ସି ମତେ, ଭଲ୍ ନାଇଁ ଲାଗୁଥାଇ। ଇ ଟାଇମ୍ ତକ୍ ମୋର୍ ଦିହେଁ ଭଲ୍ ଥିଲା, ମୁଇଁ ମାନେ 2 ଦିନ୍ 3 ଦିନ୍ ଯେନ୍ ରହେଲୁ ଭଲ୍ ଥିଲା, ଆସ୍ଲା ଦିନୁ ନ ଟିକେ ବେଶୀ ଭଲ୍ ନାଇଁ ଲାଗ୍ଲା କହୁନ୍ ତ। ଥଣ୍ଡା ଥଣ୍ଡାରେ ଆମେ ଯାତ୍ରା ବି ଦେଖି ପଲେଇଥିଲୁ, ତ ଇ ଭିଡିଓରେ ଆପଣମାନଙ୍କୁ ଦେଖେଇଦେବି। ତ ମୁଇଁ କିନି ସେ ଯଜ୍ଞର ଭିଡିଓଟା କାଏଲ୍‌କେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଆଏଜ୍‌କା କିନି ହେ ଯାତ୍ରା ଦେଖି ଯାଇଥିଲୁ, ସବୁ ଭିଡିଓ ଟିକେ ଟିକେ କରି ଆପଣମାନଙ୍କର ସାଙ୍ଗେ ସେୟାର କରିଦେମି। ତ ଲାଷ୍ଟକେ ଆପଣମାନେ ଜାନିପାରବେ ଭିଡିଓର ଯେ ମୁଇଁ ସବୁ ସେୟାର କରିଦଉଛେଁ ଏଟା। ତ ଏଟା ଦେଖୁନ୍, ରନ୍ଧା ବଢ଼ା ମୋର୍ ଚାଲିଛେ କେତେ କାଣା। ଏଇଟା କାଁ କାଁ କଥା ହଉଥିଲୁ, ଫେର୍ ହେଦି ଫେର୍ ଭାତ୍ ତୁନ୍ ବସା ହେଇଛେ, ସବୁ ଦେଖା ଦୁଖି ଦୁହି ମୋର୍ ଝିଅ ଆଉ ମୁଇଁ କରୁଥିଲୁ ଆମେ ଦୁହି ଜଣ, ତ ସେଥିର୍ଲାଗି ତୁନ୍ ଶାଗ୍ ତ ସଭେ କାଟି କୁଟା ଲାଗଲେ, ଆଉ ସଭେ ସାଙ୍ଗେ କାଟି କୁଟା କରି ବସାଲୁ ଜଲ୍ଦି ଜଲ୍ଦି। ସୋ ଫ୍ରେଣ୍ଡସ୍, ଆମର୍ ତ ଏନ୍ତା ଥିଲା। ଇଟା କେଭର୍ ଭିଡିଓ କହେମି, ଇଟା ରବିବାର ଦିନର୍ ଭିଡିଓ ଏ। ଆଉ ଆଜ୍ ହଉଛେ ଶୁକ୍ରବାର, ରବିବାର ଦିନର୍ ଭିଡିଓ ଶୁକ୍ରବାର ଦିନ ପଡୁଛେ। ତ କିଛି କଥା ନି, ମୁଇଁ ଏଡିଟିଂ କରି ଛାଡ଼ି ନି ପାରୁଥିଲି। ସତ୍ କଥା କହେବି କେଁ, ମା ଘର୍ ଗଲେ ଏତ୍କି ନିସତ୍ ଲାଗ୍ସି, ଏତ୍କି ମୁଇଁ ଭିଡିଓ ବି ନି ବନେଇ, ହେଲେ ବାଦେ ଭିଡିଓ ବନାଲେ ବି ବହୁତ ଭଲ୍ ହେତା। ତ ମୁଇଁ ବହୁତ ଚେଷ୍ଟା କରସି ବନାବାର୍ ଲାଗି, କିନ୍ତୁ ନି ବନେଇ ପାରେ କହୁନ୍ ତ। ଏଇଟା ମୁଇଁ ଜଲ୍ଦି ଜଲ୍ଦି ଭିଡିଓଟା ସ୍ପିଡ୍ କରିଦେସି, ଜଲ୍ଦି ଜଲ୍ଦି ଷ୍ଟାର୍ଟ। ସୋରଷୋ ତେଲ୍ ଆଉ ସୋରଷୋ ଦେଇକରି ହେନେ ଶାଗ୍‌କେ ଏଛନିକା ଲଗେଇଦେବି। ଶାଗ୍‌କେ ବସେଇ ଦଉଛେଁ। ଦାଏଲ୍ ହେଇଗଲା, ତରକାରୀ ହେଇଗଲା, ଆଉ ଲାଲ୍ ଭାଜି ଶାଗ୍। ଇଟା ମୋର୍ ମା ଆଉ ମୋର୍ ଭାଇ ଯାଇଥିଲେ ସୁନ୍ଦରଗଡ଼ ବଜାର, ତ ଆନିଥିଲେ ଲାଲ୍ ଭାଜି ଶାଗ୍। ତ ଇଟା ରାନ୍ଧି ଦଉଁ କହିଲୁ, ଖଟା ନି ରାନ୍ଧୁ କହିକରି ଲାଲ୍ ଭାଜି ଶାଗ୍‌କେ ରାନ୍ଧିଦେଲୁ କହୁନ୍ ତ। ତାର୍ ପରେ ଇଟା ମୁଇଁ ଯାଇ ଆସି, ଯାଇ ଆସି କରି ବାହାର୍ ଭିତର୍ ହେଇ ହେଇ କରି, ମୁଇଁ ଇଟା ରାନ୍ଧି ଦଉଛେଁ ସବୁ। ଆଉ କାଣା କହେମି ଆଉ, ହେଲା ଇଟା ଏଛନିକା। ତ ଏଖନିକା ଇଠାନେ ଆମେ ଇଟା କାଣା ଗୁଟେ କରୁଥିଲୁ କା? ୟାଦ୍ ନି ଆସବାର୍ ମୋର୍, ଟିକେ ବି ୟାଦ୍ ନି ଆସବାର୍। ଇଟା ସନ୍ଧ୍ୟା ବେଲର୍ ଟାଇମ୍ ହେଇଯାଇଥିଲା ନ ବୋଧେ। ସନ୍ଧ୍ୟା ବେଲେ ହେଲେ ତରକାରୀ ରାନ୍ଧବାର୍ ଲାଗି ଇଠାନେ ମୁଇଁ ସେଟା କରିଥିଲି ସବୁ। ତରକାରୀ ତୁରକୁରା ସବୁ, ଫୁଲକୁବି, ଆଲୁ ଇଟା, ହଁ, ଇଟା ସନ୍ଧ୍ୟା ବେଲର୍ ଟାଇମ୍‌ର ଭିଡିଓ ଏ। ସମସ୍ତେ ଆସିଥିଲେ ନ, ଇଟା ତୁନ୍ ତରକାରୀ କାଟି ସାରିଥିଲେ। ଆଉ ମୁଇଁ ସନ୍ଥଲି ଦେସି ଟିକେ, ଆଲୁ, ଫୁଲକୁବି, ସିମଲା ମିର୍ଚା ଏନ୍ତା ଦେଇକରି ତରକାରୀ ବନେଇଥିଲେ କହୁନ୍ ତ। ତ ଜହଲୁକା କାଣା ବନାବ? ଦାଏଲ୍, ତରକାରୀ, ଖଟା ଇଟା ହଉଥିଲା। ଆଉ ରାତିର୍ ଲାଗି ଦାଏଲ୍, ତରକାରୀ ଆଉ ଖଟା ହେଲା। ସକାଲେ ତ ଶାଗ୍ ରାନ୍ଧିଥିଲୁ, ସମସ୍ତଙ୍କେ ଠିକ୍ ହେଲା। ସକାଲେ ଭାତ୍ ରାନ୍ଧିଥିଲୁ ଯେ କିନି ବହୁତ ସାରା ଅଗଲି ଯାଇଥିଲା। ତ କିଛି କଥା ନି, ସେଟା ବେଶୀ ନି ଅଗଲି, ରାତି ମିଶେ ମୁସା କରି ଖାଇଦେଲୁ। ଏଇଟା ଭାତ୍ ତୁନ୍ ସବୁ ଇଟା ମାନେ ମୋର୍ କାକା ଘରେ, ଦୁହିଟା କାକା ଘରେ ଆଉ ଆସିଥିଲେ, ମୋର୍ ସେ ବଡ଼୍ କାକା ଘରେ ବି ଆଇଥିଲେ, ସମସ୍ତେ ଏନ୍ତା ଆସିଥିଲେ, ମୋର୍ ବଡ଼୍ ମାଇଁ ଘରେ, ଆମେ ମାଇଁ ଛୁଆ ଆଉ ସମସ୍ତେ ଏନ୍ତା। ତ ଇଟା ଥିଲା। ଆଉ ଇଟା ଦେଖୁନ୍, ଆମେ ଯାତ୍ରା ଦେଖି ଆସିଛୁଁ। ଇଟା ସବୁ ସରଲା ପରେ ଆସିଛୁଁ ଆମେ ଯାତ୍ରା ଦେଖି। ଇଟା ମୋର୍ ବଡ଼ ମା, ଇଟା ବଡ଼ ବାପା, ଇଟା ମୋର୍ ଭାଇ, ମୋର୍ ବହେନ୍, ମୁଇଁ ଆଉ ଇଟା ନିନି, ମୋର୍ ବଡ଼ ମା ଘରର୍ ନିନି। ମାନେ ମୋର୍ ବଡ଼ ମାର୍ ଝିର ଝି କହୁନ୍ ତ। ତ ଇଟା ମୁଇଁ ଟିକେ ଟିକେ ଆପଣମାନଙ୍କର୍ ସାଙ୍ଗେ ସେୟାର କରିଦେଇଛେଁ ଫ୍ରେଣ୍ଡସ୍, ବେଶୀ ବେଶୀ ସେୟାର ନି କରି। ଆଉ ଇଟା 2 ଦିନର୍ 3 ଦିନର୍ ଭିଡିଓକେ ମୁଇଁ ମିକ୍ସ କରି କରି ଦେଇ ଦଉଛେଁ। ଆଉ କିନି ଯଜ୍ଞର ଭିଡିଓଟା ମୁଇଁ ମୋର୍ ଥି ଡାଉନଲୋଡ୍ କରି କରି ଅଥା ହେଇଛେଁ, କେନ୍ତା ହ୍ୱାଟ୍ସଆପ୍‌ର ଭିଡିଓ ମାନେ କିନି ମୋର୍ ଗ୍ୟାଲେରୀ ନିକେ ନି ଆସବାର୍, ତ କେନ୍ତା କଲେ ହେବା, କମେଣ୍ଟ କରି କରି ନିଶ୍ଚୟ ଟିକେ ବତାବେ ମତେ। ତ ମୁଇଁ କେତେ ମାନେ ୟୁଟ୍ୟୁବରେ ବି ସର୍ଚ୍ଚ କରି କରି ଦେଖଲା ପରେ ବି କିନି ନି ଆସବାର୍ କହୁନ୍ ତ। ଆସ୍ତା ହେଲେ ଠିକ୍ ଲାଗତା, ବିଲକୁଲ ବି ନି ଆସବାର୍, ହେଥିଲାଗି ଭଲ୍ ନି ଲାଗବାର୍। ତ ମୁଇଁ ଦେଖିବି, ଆଉ ଥରେ କେତେ ଟ୍ରାଏ କରି ଦେଖିବି। ଆଉ ଯଦି ଆସ୍ବା ତ ଭଲ୍, ନି ହେଲେ କାଁ କର୍ମି କହୁନ୍? ସର୍ଟ ଭିଡ଼ିଓ ଦେଇଦେମି, ଯେତ୍କି ଅଛେ ମୋର୍ ପାଖେ ଟିକେ ଟିକେ ସର୍ଟ ଭିଡ଼ିଓ କରି ଛାଡ଼ିଦେମି। ଏଇଟା ରାତି ବଜିଥିଲାନ 10:30, ଆମେ ପହଞ୍ଚିଥିନୁ ଏଇଟା ଯାତ୍ରା ଦେଖି। ଇନେ ସେ ରାବଣ ଦରବାର ହଉଥିଲା ତ ଏଇଠାନେ ହଉଥିଲା ବନଦୁର୍ଗା ପୂଜା ଆଉ କାର୍ତ୍ତିକ ମେଲା ବି ଏଇଟା ହଉଥିଲା, ତ ଦୁହିଟା ସାଙ୍ଗେ ହଉଥିଲା। ତ ଏଠାନେ ମୀନା ବଜାର ଲାଗିଥିଲା, ଟିକେ ଟିକେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେଁ। ଦେଖୁନ୍, ବେଶୀ ବେଶୀ ସେୟାର ନି କରି। ତ କାଣା କହେମି ଆଉ, ଏନ୍ତା କିଛି। ଆଉ ଯଜ୍ଞର ଭିଡ଼ିଓ ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ ଦେମି। ଯଦି ଡାଉନଲୋଡ଼ ଯଦି ହେବା, ବହୁତ ଟ୍ରାଏ କଲା ପରେ ଡାଉନଲୋଡ଼ ଯଦି ହେବା ତ ମୁଇଁ ଦେଇଦେମି କହୁନ୍ ତ, ନି ହେଲେ କାଁ କର୍ମା, ସର୍ଟ ଭିଡ଼ିଓରେ ଛାଡ଼ିଦେବି। ଯେନ୍ମାନେ ତ ହ୍ୱାଟ୍ସଅପ୍, ଇନଷ୍ଟା ନି, ହ୍ୱାଟ୍ସଅପ୍ରେ ଯେନ୍ମାନେ, ଏଇଟା ଦେଖୁନ୍ ନିନି ସୁନ୍ଦରୀକେ। ତ ଏଇଟା ମୋର୍ ଭାଇ ଆସେ, ହାଏ କରିଦିଅ, ହାଏ କରିଦିଅ କରୁଥାଏ। ତାର୍ ମାମୁଁ ବେଲେ ତାର୍ ଜୀବନ। ଏଇଟା ଦେଖିପାରୁଥିବେ। ତାର୍ ମାମୁଁ ନେ ଖାଲି ପାଇ ହେଇଛେ, ଆମେ ଆପାଇ କରିଦେମୁ କହିଲେ ବି ନାଇଁ କହୁଥାଏ। ଏଇଟା ଇମାନେ ଠିଆ ହେଇଛନ୍। ଏଇନ ହଉଥିଲା କଂସ ଦରବାର, ଟିକେ ଯାଉଁ ଦେଖି ଆସ୍ମା କହିଲୁ, ଏଇଟା ଯାଇଥିଲୁ। ମୁଇଁ ଆପଣମାନଙ୍କୁ ଜୁମ୍ କରି କରି ଦେଖେଇଛେଁ। କଂସ ଦରବାର କହୁଛେଁ, ରାବଣ ଦରବାର ହଉଥିଲା, କଂସ ଦରବାର ନି ହଉତେ। ଦେଖିପାରୁଥିବେ, ଲେଖା ବି ହେଇଛେ ଏନ। ତ ଏଇଟା କାଣା ଗୁଟେ କରୁଥିଲେ, ମୁଇଁ ଏତେ ଧ୍ୟାନ ନି ଦିଏ, ମତେ ଭଲ୍ ଲାଗେନି ଇ ସବୁ। ସେଥିର୍ ଲାଗି ବୋଲି ମୁଇଁ ଖାଲି ବଜାର, ଇ ବଜାର କହେସିଁ, ଯାତ୍ରା ଯୁତ୍ରୀ ବୁଲି ଆସ୍ଲେ ଭଲ୍ ଲାଗ୍ସି। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓଟା ଇନ ଏଣ୍ଡ କର୍ମା। ଦେଖା କର୍ମା ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ଆମର୍ ଚ୍ୟାନେଲ୍ରେ କିଏ ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର ବି କରିଦେବ। ଆଉ ଦଶହରା ମାସେ ମୋର୍ ମା ଘରେ ମତେ କାଣା ଦେଇଛନ୍, ମୁଇଁ ଭିଡ଼ିଓ ନିହା ବନେ, ତ ଆପଣମାନଙ୍କୁ ଆଗ୍କେ ଆଗ୍କେ ବନାବାର୍ ଲାଗି ମିଲବା, ଦେଖବାର୍ ଲାଗି ମିଲବା ଭିଡ଼ିଓରେ।